ଆଜ୍ଞା ଜୁହାର। ଆପଣ ଜାଣିଛନ୍ କାଏଁ ଏ ବର୍ଷା ଦିନଟା କେବେ ସରବା? ଆସିକିରି ଅଶିନ୍ ମାସ୍ ହେଲାଣି, ବର୍ଷା ଛାଡ଼ବାର୍ ନାଁ ନେବାର୍ ନାଇଁ। ଆଉ ବର୍ଷା ଯେନ୍ତା ହଉଛି, ତାର୍ ସାଙ୍ଗରେ ଖାଇବାକେ ବି ସବୁ ଏନ୍ତା କୁରମୁରା ଚୁରମୁରା ଇଚ୍ଛା ଲାଗୁଛେ। ତ ଆଜି ମୁଇଁ ବନେଇଛେଁ ପକଡ଼ି। ଆଉ ପିଆଜକେ କାଟିକିରି ଧୋଇଦେଲି ଭଲସେ, ତାପରେ ଏନ୍ତା ପତଲା ପତଲା କାଟିଦେଲି। ଆଉ ଆଜି ମୁଇଁ ପୁଦିନାର ପକଡ଼ି ବନଉଛେଁ, ତ ପୁଦିନା ପତରକେ ବି ଭଲସେ ଧୋଇକିରି ତାକୁ ନେଇଯିବା କାଟିକିରି। ତାପରେ ମୁଇଁ ପିଆଜରେ ଦେଇଦେଲି ବେସନ, ପୁଦିନା ପତର, ଟିକେ ଲେମ୍ବୁ ରସ୍। ଲେମ୍ବୁ ରସ୍ଟା ଏନ୍ତା ଦେଲେ ଭଲ୍ ଲାଗେ, କୁରମୁରିଆ ଲାଗେ। ଆଉ ଟିକେ ଚୁଟକି ଭର ଦେଲି ମୁଇଁ ସୋଡ଼ା, ଆଉ ପାନି ଦେଇକିରି, ଆଉ ଟିକେ ତେଲ୍ ବି ଦେଲି, ଆଉ ପାନି ଦେଇକିରି ତାକେ ଏନ୍ତା ଫେଣ୍ଟବେ। ଏନ୍ତା ଟିକେ ଫେଣ୍ଟି ଦେଲେ ପୁରା ବଢ଼ିଆ ସଫ୍ଟ ହେଇଯିବା ଆଉ ଆମର୍ ପକଡ଼ିଟା କୁରମୁରା ଲାଗ୍ବା। ତ ଏନ୍ତା ନିହାତି କରବେ 5 ମିନିଟ୍ କେତେ। ତାପରେ ପକଡ଼ି ଆମର୍ ଦେଖନ୍ତୁ, ବେଶୀ ପତଳା ହେଇ ନାଇଁ କି ମୋଟା ନାଇଁ ହେଇ, ତ ଏଇ ବାଗିର୍ ହିଁ ରଖବେ। ଆଉ ତାପରେ ମୁଇଁ ଲଙ୍କା ପକେଇ ନାଇଁ, ତ ମିର୍ଚା ଯାହାକେ ଖାଇବାର ଇଚ୍ଛା ଥିବ, ସିଏ କାଟିକିରି ଚୁନା ଚୁନା ବି ଦେଇପାରବ। ମୁଇଁ ଏନ୍ତା ଗୋଟା ଗୋଟା ଭାଜୁଛି, ଯାହାର ଖାଇବାର ଇଚ୍ଛା ଖାଇବେ। ଆଉ ତାକେ ଏନ୍ତା ଟିକେ ଲଗେଇଦେବେ ସେଇ ବେଟରରେ, ଆଉ ତାକୁ ଛାଣିଦେବେ। ତ ଆମର୍ ଏଇଟା ବି ବଢ଼ିଆ ଲାଗେ ଖାଇବାର୍ ଲାଗି। ତ ଏନ୍ତା କରିଦେଇକିରି ପକୁଡ଼ିକେ ବି ତେଲ୍ ଟିକେ ଫ୍ଲେମ୍କେ ହାଇ ରଖିଥିବେ ଆଉ ଏମିତି ଛାଣିଦେବେ, ତ ପକୁଡ଼ି ବି ବନିକି ରେଡ଼ି ହେଇଯିବ।